So hey guys, welcome to our new vlog. ତ ଆଜି ମୁଇଁ ଇ ଭିଡ଼ିଓରେ ଆପଣଙ୍କୁ ଦେଖାମି ଆମର୍ ଟଫିର ଡେଲି ରୁଟିନ୍, ମତଲବ ସେ କାଣା କରସି, ଖାଏସି କେନ୍ତା, ତାର୍ ମାନେ କି କେନ୍ତି ମନ୍ ଦୁଃଖ କରସି, ତାର୍ ବହୁତ ସାରା, ତାର୍ ଡେଲି ରୁଟିନ୍ ଏକା ମୁଇଁ ଆପଣଙ୍କୁ ଦେଖାମି। ତ ଚାଲୁନ୍, ଦେଖଉଛେ ମୁଇଁ ଆପଣଙ୍କୁ। ଏବେ ଦେଖୁନ୍, ଏଟା ଦାଦା ସ୍କୁଟି ବାହାର କରୁଛନ୍। ମତଲବ ଏବେ ତାର୍ ଟାଇମ୍ ହେଲା ମାନେ କି ବାହାରକେ ଟିକେ ବୁଲି ଯିବାର୍ ଲାଗି, ତ ଟଫିକେ ବି ବାହାରକେ ଟିକେ ବୁଲି ନଉଛନ୍ ଦାଦା। ତ ସେ ବି ପୁରା ଏକ୍ସାଇଟେଡ୍, ସେ ଆଗରୁ ବାହାରକେ ଯାଇକିନା ଠିଆ ହେଇଛେ ଦେଖୁନ୍। ଖାଇଦେଲୁ? ଆଉ ନାଇନ? ହ୍ୟାଲୋ କର ତ। ହ୍ୟାଲୋ କର ତ। ହ୍ୟାଲୋ କର। Hello, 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 hello. Catch. Excellent catch. ବସ୍, ବସ୍, ବସ୍। ଏନ୍ତା କର। ୟା, ଭେରି ଗୁଡ୍। କେନ୍ତା କ୍ୟାଚ୍ ଦେଖିଲୁ? ଆଉ ନାଇନ, ସରିଗଲା। ନା, ନା। ଆଉ ଏବେ ଇଟା ଦେଖୁନ୍, ଏବେ ବି ଚକୋଲେଟ୍ ଆଣି ପକେଇଛେ। ଆଉ ଏବେ ଇନ ଦେଖୁନ୍, ଟଫି ଆରାମସେ ପୁରା ଶାନ୍ତିରେ ଶୁଇଛେ। ଆଉ ଇନ ମୁଇଁ ତାର୍ ରେପର ସାଉଣ୍ଡ କରୁଛେଁ, ତାର୍ ରିଆକ୍ସନ୍ ଦେଖୁନ୍ ଏବେ। ଏବେ ଇଟା ଭାଇ NCCର କ୍ୟାମ୍ପ ଯାଇଥିଲା, ତ ସେତେ ଏବେ ଆଜି ସେ ରିଟର୍ନ ଆସ୍ଲା। ତ ଏବେ ଦାଦା ତାକେ ଆଣବାର୍ ଲାଗି ଯାଇଥିଲେ ଏଇଟା। ଆଉ ଏଇଟା ଦେଖୁନ୍ ଟଫି, ପୁରା ସେ ବି ୱେଟ୍ କରୁଛେ ଭାଇକେ, ପୁରା ଖୁସି ହେଇଯାଉଛେ ସେ ବି। ଆଉ ଏଇନା ଦେଖୁନ୍ ତାର ରିଆକ୍ସନ୍ସ, ମତଲବ। ଏତ୍କି ଦିନ ପରେ କେନ୍ତା ଲାଗଲା ତୋର NCC cut? ହେଲା, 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 ହେଲା। ଟଫି, ଟଫି। ପାନି ଟିକେ ଦେଇଦିଅ, ଲେମ୍ବୁ ପାନି। 5 ଟଙ୍କା। ହଁ। ଏ ଦେଖ। ଠିକ୍ ଲାଗେ? ଖାଲି ମଞ୍ଜି ଖାଇବ। ଆଉ ଆମ ସାଙ୍ଗେ ଆସିଛି ଟଫି। ଏଇ। ପବନ ବନ୍ଦ ହେଇଗଲା, ବନ୍ଦ। ଟଫି, ହ୍ୟାଲୋ କର। ହାଏ କରିଦେ। ନା, ସମସ୍ତେ ବି ଅଛନ୍, ମମ୍ମି, ପାପା, ଦାଦା, ମାମା, ମୁଇଁ ଆଉ ଟଫି ବି। ଖେଲୁଛି। ଟଫି। ଗଲା, ଗଲା। ଚାବି ଦେଲା ନା ସବୁ। ଯା, ଯା, ଗୁଡ଼େଇ ହେଲା। ହେଟା ଫେର୍ ଦୌଡ଼ିବା, ଦେଖ ତ। ଏ, ଗୁଡ଼େଇ ହେଇଯିବା। ହଁ, କର, ଇହାଦେ କର। ଢାକି କର। ଢାକି କର, ମାନେ ବସ ନା, ଏନେ ବସ। ଆଉ ନାଇଁ, ତୋତେ ଗେଲ ନାଇଁ, ନାଇଁ କରୁ। ଡାକ୍, ହାତ ଡାକ୍ସି, ଡାକ୍। ଡାକ୍। କାଁ ବୋଲଛି କହ? ତତେ? ତତେ ଆଉ ଗେଲ ଫେଲ ନାଇଁ। ନାଇଁ କରୁ ଆମେ କି ଗେଲ ଫେଲ। ତ ଏବେ ଆମେ ରାତିରେ, ଜାଣୁଥିବେ ରାତି ହେଇଯାଇଛେ, ଆଉ ଏବେ ଆମେ ବସିଛୁ ବାହାରେ। ଆଉ ଆମେ ଆସ୍ଲୁ ତ ସେ ଦେଖଲା ଟଫି, ଆଉ ଏବେ ସେ ବି ଆମ ସାଙ୍ଗେ ଆସିକିନା ବସିଛେ, ଦେଖୁନ୍। ଟଫି, ଏ ଟଫି। ଶାନ୍ତିରେ ପୁରା ବସିଛେ। ତ ଏଇ ଭିଡ଼ିଓଟା ଆମେ ଏତ୍କିରେ ଏଣ୍ଡ କରୁଛେଁ। ଆଉ ଦେଖିଲେ ଏଇଟା ହିଁ ହେ ଆମର ଟଫିର ଡେଲି ରୁଟିନ୍। ତ ଭିଡ଼ିଓ ଭଲ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, ଚ୍ୟାନେଲ୍ ନ୍ୟୁ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫିର୍ ସେ ଦେଖା ହେବା ନେକ୍ସଟ ଭ୍ଲଗ୍‌ରେ। Bye bye.